ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ତ ଆଜି ଦିନ ହଉଛେ ସୋମବାର। ତ ଦେଖୁନ୍, ସକାଲୁ ସକାଲୁ ପଲେଇ ଆସଲିନ ମୁଇଁ କିଚେନ୍‌କେ ଗାଧେଇ ଗୁଧା କରି। ଆଉ ଆଜି ଏଇଟା ରୁଟି ଥିଲା ବେଲେ କିନି ଯାଉଛେ ହେଟା କ୍ଷୀର ଟିକେ ଗରମ କରବି ଆୟାନକେ ଆଉ ମୋର୍ ଦାଦା ଘରକୁ ଦେବି। ତ ଆଜି ମୋର୍ ଦାଦା ଯିବା, ଆଜି ପଲାବା ସେ। ତାହାକର୍ ଡ୍ରେସିଂ ପତର୍ ବି ଇଟା କରେଇକି ଆନଲେନ, ନେଇକି ଯିବେ ବୋଇଲେ, ଆନଲେନ ବୋଇଲେ ନେଇକି ଯିବେ। ଆଉ ଆନଲେ କିନି ନେଇକି ଆସଲେ ଏତକର୍ ସେକେଣ୍ଡ ହାଫ୍‌ରେ ପଲାବେ ଘରକେ। ଆଉ ସେ ରିପୋର୍ଟ ବି ଆଜି ଆସବା, ତ ସେ ବ୍ଲଡ୍ ଟେଷ୍ଟର ରିପୋର୍ଟଟା ତ ହେଟା ଦେଖେଇକରି ହିଁ ଡ୍ରେସିଂ ପତର୍ କରେଇକି ଆନବେ। ଆଉ ପଲାବା ଆଜି ମୋର୍ ଦାଦା। ଜଣେ ଥିଲା ନା, ତାର୍ ସାଙ୍ଗେ ଫିର୍ ଇଟା କରୁଥିଲେ, ସେଟା କରୁଥିଲେ, ରଡ଼ା ରଡ଼ି ହଉଥିଲା ତାନେ ବୋଇଲେ, ଘରଟା ଟିକେ ଯେ ହେଲେ ଘରେ ଗୁଟେ ବୁଢ଼ା ବୁଢ଼ୀଟେ ଥିଲେ ଗୁଟେ ଅଲଗା ଲାଗ୍ସି କିନି କହ ତ। ତ ଫିର୍ ପଲାବା ବୋଇଲେ ଫିର୍ ଗୁଟେ ଖାଲି ଖାଲି ଲାଗ୍ବା। ଆଉ ଯେନ୍ ସେ ଯେନ୍ ଥିଲା, ସେଟା ଉଠୁଥାଏ, ବସୁଥାଏ, ଇନକି ନାଇଁ ଯା, ସେନକି ନାଇଁ ଯା, ଇନେ ବସ୍, ହେନେ ବସ୍, ଯେନ୍ କରୁଥିଲେ ଗୁଟେ, ସେ ଫିର୍ ପଲାବା ବୋଇଲେ ଗୁଟେ ଖାଲି ଖାଲି ଲାଗ୍ବା। ତ କେଭେ ନା ମୁଇଁ ବିହା ହେବାର 4 ବରସ୍ ତ କା 3 ବରସ୍ ଏଦେ ହେଇଗଲାନ, 3-4 ବରସ୍ ହେଇଗଲାନ ହେଲା। ତ କେଭେ ବି ନାଇଁ ଆଇଥାଇ, ଫାର୍ଷ୍ଟ ଟାଇମ୍ ଇଟା ମୋର୍ ଘରକେ ସେ ଆସିଥିଲା। ଆଉ ଏନ୍ତି ବି ଆସ୍ଲା ବି ଯେ କିନି, ମାନେ ଲାଷ୍ଟ ଟାଇମ୍‌ରେ ବଲସିନ ହେଟା, ଲାଷ୍ଟ ଟାଇମ୍‌ରେ ହିଁ ଆସିଥିଲା ହେଟା। ଏନ୍ତି ଲାଷ୍ଟ ଟାଇମ୍‌ରେ ହେଟା ଆସିକରି 4-5 ଦିନ ହେଟା ଯେନ୍ଥି ବି ହଉ ରହିଲା। ଆଉ ଆଜି ସେ ଫାଇନାଲି ପଲାବା ସେ। ଆଉ ହେଟା ଦେଖୁନ୍, ସକାଲୁ ସକାଲୁ ଏଟା ମୁଇଁ କ୍ଷୀର ଟିକେ ଗରମ କରିଦଉଛେଁ। ଗରମ କରିଦେବି, ଯେନ୍ ଆଘର୍ କ୍ଷୀର ଯେନ୍ ନାଇଁ ଥିବା କାଁ ଦୁଇ ବୋତଲ, ସେଟା ଗରମ ନାଇଁ କରିଥିବି। ତ ଫ୍ରିଜରେ ରଖିଦେଇଥିବି ହେଲା। ଯେନ୍ ଲାଇନ୍ ନାଇଁ ପଲାଉଛେ, ଇଟା ଯେନ୍ ଆମର୍ ଇନ ଯେନ୍ ଓଭର ବ୍ରିଜଟେ ତିଆରି ହେବା ତ ବୋଇଲେ କିନି ଲାଇନ୍ କାଟୁଛନ୍ ଇଟା 10ରୁ ଯେ ପୁରା 5 ବଜେ ତକ୍ ବି କାଟୁଛନ୍। କେନ୍ ଦିନ 2 ବଜେ ଆଉଛେ, କେନ୍ ଦିନ 5 ବଜେ ଆସୁଛେ। ତ ଇଟା 2 ଦିନ ହେଲାନ ମୁଇଁ ଫ୍ରିଜରେ ରଖି ଦଉଛେଁ କ୍ଷୀର, ମୋର୍ ଶୂନ୍ ନାଇଁ ବୋଇଲେ ହେଟା ଆଜି ଗରମ କରବି ବୋଇଲେ ଛିଡ଼ି ଯିବା। ତ ହେଟା ଭାବୁଛେଁ ଛେନା ଟିକେ ଛିଡ଼େଇ ଦେବି। ଆର୍ ହେନ୍ତା କାଁ କି ଆଜି ଇଟା ଯେ ହେଟା ଗରମ କରିଦେସି ବୋଇଲି, ଆର୍ ହେଟା ଗରମ କରିଦଉଛେଁ, ନାହେଲେ ତ ପଛେ ଯଦି ଗରମ କରବି ବୋଇଲେ ଆର୍ ପଛେ ଆର୍ ଶୂନ୍ ନାଇଁ ହୁଏ। ଯେ ଏଘିଟା ସେଘିଡ଼ି ନାଇଁ କଲେ କିନି ଆର୍ ପଛେ ଶୂନ୍ ନାଇଁ ହେବାକ। ଆର୍ ମୁଇଁ ଜାନି ଚିନି ଚୁନା ବି ଦିନ ବଜାରରୁ ଘିନି ଆନିଥିବି ଶନିବାର ବଜାରରୁ ଯେ, ଏଟା ରଖିଦେଇଥିବି ଡବା ମାନକୁ ନୁହେଁ ଭରତାଁ। ଦିନରେ ଦେଖ ରଖିଦେଇଛେଁ, ହଁ ଭରତିବି, ହଁ ଭରତିବି ବୋଲଛେଁ, ଶୂନ୍ ନାଇଁ ହେବା ଯେ ଦିନରେ ଦେଖ ଚାଣ୍ଟି ଚୁଣ୍ଟା ହେଇଯାଉଛନ୍। ସେ ଯେ ନାଇଁ ହେସନ୍ ଗୁଟେ ଚାଣ୍ଟି କାଁ, ମାନେ ତାଙ୍କୁ ଯଦି ଛିଇଁବ ବୋଇଲେ ବି ଯେ ନାଇଁ ବାସ୍ନା ହେଇଯାଇସନ୍, ହେନ୍ତା ଚାଣ୍ଟି ହେଟା ହେଇଛନ୍। ତ ହେଥିରୁ କିନି ସେଟା ବାସ୍ନା ହେଇଯାଉଛନ୍ ପୁରା ସେ ଚାଣ୍ଟି। ତ ହେଟା ମୁଇଁ ଆମର ଆଡ଼େ ଗନ୍ଧରି ଚାଣ୍ଟି ବୋଲସନ୍, ହେଟା ଗନ୍ଧରି ଚାଣ୍ଟି ହେଇଯାଇଛନ୍। ତ ହେଟା ଖରାରେ ଆଉ ସେ ଲଖନ ରେଖା ଟାନିକି ରଖିବି ଭିନ୍ ଯାଉଛନ୍ ଟିକେ ଟିକେ, ସବୁ ହେଟା ଚାଣ୍ଟି ଯାକ ପଲାଲେ ତାର୍ ପରେ ଭିନ୍ ଡବା ମାନକୁ ଭରତିବି। ତ ଦେଖୁନ୍, ଇଟା ମୋର୍ ଦାଦା ଖରାରେ ବସିଛେ ଆଉ ହେଟା ରୁଟି ଆଉ କ୍ଷୀର ଦେଇଛେଁ ବୋଇଲେ ସେ ହେଟା ଖାଉଛେ। ଆଉ ସେନେ ଆମର୍ ବାଡ଼ି ଧରିକିରି ବି ଚାଲସି ତ ବୋଇଲେ ଇନେ ବାଡ଼ି ଯେହେତୁ ନାଇନ, ହେଟା ଗୁଟେ ଆମର୍ ବାଉଁଶ ବାଡ଼ିଟେ ଇନେ ଥିଲା, ତ ହେଟା ତାହାକେ ଦେଇ ଦେଇଛେଁ ଉଠା ଉଠି କରବାର୍ ଲାଗି। ଏନ୍ତିରେ ବି ଟିକେ ହାତ ଧରି ଦବ କି କାଣା ବୋଇଲେ ତ ଉଠୁଛେ ବୋଇଲେ ହେଟା କିନି ବାଉଁଶ ବାଡ଼ିଟେ ବି ତାହାକେ ଦେଇ ଦେଇଛୁଁ ଧରିକିରି ଉଠା ଉଠି କରବୁ ବୋଲିକିରି। ବସ୍‌ରେ ନେବି ବୋଲି କହୁଥିବା, ଫିର୍ କାଁ ହେସି ଯେ ବାଇକ୍‌ରେ ନେଇକିରି ଯାଏସି। ଆର୍ ହଁ, ତାକେ ଏକଲା ନେଇକିରି ବସ୍‌ରେ ପଲାବି ବୋଲସି, ଫିର୍ ସେ ମୋର୍ ଝିଅର୍ ପୁଅକେ ଫୋନ୍ କରସି, ସେ ପହଞ୍ଚବା 11ଟା, 11:30ଟା ଏନ୍ତା ଆଇସି ଘରକେ ସେ ଆମର୍। ସେ ଆସ୍‌ବା 11ଟା, ହଁ, 11:30ରେ ଏନ୍ତି ପହଞ୍ଚବା ସେ। ତ 2 ବଜାର ବସ୍ ନେଇକି ଦୁଇ ଜଣ ଯିମୁ ବୋଲିଥିବେ, ଆଉ ଆଘ ସେ ବସ୍ ସିଟ୍ କରିଯିବେ ଯେ କିନି ସିଟ୍ ନାଇଁ ମିଲେ, ମାନେ ସିଙ୍ଗଲ୍ ସିଟ୍ ମିଲସି ବୋଧେ, ଇନେ ଗୁଟେ ସେନେ ଗୁଟେ ଯେ ସେଥିରେ ଆମେ ନାଇଁ ଯାଉଁ ବୋଲବେ। ଆମେ ହେନ୍ ବାଇକ୍‌ରେ ଧରିକିରି ପଲାମୁ ବୋଲବେ ଦୁଇ ଜଣ, ମଝାରେ ବସେଇକିରି। ତ ବାଇକ୍‌ରେ ହିଁ ଧରିକିରି ଯାଏସନ୍। ମୁଇଁ ଆରୁ ବାଇକ୍‌ରେ ନାଇଁ ନିଅବ, ବସ୍‌ରେ ଯ ଯେ ସୁବିଧା ହେବା ବୋଲବି ବୋଇଲେ ମୋର୍ ଭାଇ ମି ନାଇଁ, ବାଇକ୍‌ରେ ଯିମୁ ବୋଲବା। ଆଉ ହେଟା ବାଇକ୍‌ରେ ଧରିକିରି ହିଁ ଯିବେ ତାହାକେ। ଆଗ ଯିବେ, ସେ ରିପୋର୍ଟଟା ଟେଷ୍ଟ କରେଇକିରି ଆନବେ, ସୁଗର ବାହାରିଛେ କି କାଣା ବୋଲି ସେ ରିପୋର୍ଟ ଟେଷ୍ଟ କରାବେ। ଆର୍ ଏଟା ଧରିକିରି ଯିବେ। ଏନ୍ତିରେ ତ ପୁରା ଶୁଖିଗଲାନ, ଟିକେ ଟିକେ ଜଷ୍ଟ ଅଛେ ଖାଲି। ଆର୍ ମଇଲମ୍ 2 ଦିନ ଦେଇଦେଲେ କିନି ପୁରା ଶୁଖିଯିବା। ସେ କେନ୍ତା କରୁଛେ ନା, ସେ ଖୁଲି ଦଉଛେ କିନି, ଇଟା ହଉଛେ ପ୍ରୋବ୍ଲେମ୍ ପୁରା ସେ, ହେଲା। ସେ ନାଇଁ ଦେଖଲା ଟାଇମ୍‌ରେ କିନି ପୁରା ଖୁଲି ଦଉଛେ। ଯଦି ନାଇଁ ଖୁଲା ଖୁଲି କରତା ବୋଇଲେ କିନି ହେଟା ପୁରା ଶୁଖି ବି ସାରତାନ। ହଁ, ଯେନ୍ ଶୁଖି ଶୁଖି ଆଇଲା ବେଳକୁ ସୁଲସୁଲାଉଥିବା ନା, ତ ହେଥିର୍କୁନୁ ବୋଧେ ସେ ଖୁଲି ଖୁଲି ଦଉଛେ। ଯେତେ ତମେ ଟାଇଟ୍‌ରେ ସେଟା ବି ବାନ୍ଧିଥ କିନି, ସେ ହାତ ଘିଚି ଘିଚି ହାତକୁ ଢିଲା କରିକିରି ଗଲେଇକିରି ହେଲେ ଖୋଲି ଦଉଛେ। କାଁ କରବ କହ, ହେନ୍ତା ହିଁ କରୁଛେ ପୁରା। କାଁ ବୋଲବୁ ଯା। ମାମୁଁ ପଲାବ। ୟେସ୍, ୟେସ୍ ବୋଲ, ୟେସ୍ ବୋଲ ତ, ଏ, ୟେସ୍ ବୋଲ, ୟେସ୍ ବୋଲ। ନାଇଁ ଯ ସିନା। ଏ ଗୋ ମା, କାହିଁ ଏନ୍ତା ହଉଛୁ ଯେ? ତ ଦେଖୁନ୍ ସାଙ୍ଗମାନେ, ଇଟା ସେମାନେ ବାହାରି ବୁହୁରା ସାରିଲେନ, ଇଟା ତାକର୍ ଭର୍ତ୍ତା ଭର୍ତ୍ତି କରୁଛନ୍ ସାର୍ଟ ପ୍ୟାଣ୍ଟ। ମୋର୍ ଭାଇ ବି ତାର୍ ଭୁଜି ଭୁଜା କରବାର୍ ଅଛେ କି ଇଟା ନୂଆ ବର୍ଷ ଲାଗି ସେ ଗାଁକେ ଯିବା, ତାର୍ ସାଙ୍ଗମାନକର୍ ସହିତ ଭୁଜି ଭୁଜା କରବା ବୋଇଲେ କିନି, ଗାଁ ଆଡ଼େ ରହିବା କାଇଁ ସେ କେତେ ଦିନ ବୋଇଲେ ତାର୍ ସାର୍ଟ ପ୍ୟାଣ୍ଟ ହେଟା ଜୁଗୁରା ଜୁଗୁରି ସେ କରୁଛେ। ଆରୁ ଇ ମୋର୍ ଭାଇ ଇଟା ପହଞ୍ଚିଲା କେତେବେଲେ ଗା? 11:30ରେ ପହଞ୍ଚି ଗଲା। ତ ହେଟା ଆଗ ସେ ରିପୋର୍ଟଟା ଦେଖେଇକି ଆନଲେ, ଆଉ ଡ୍ରେସିଂ ପତର୍ ବି କରେଇକି ଆନଲେ। ଆଉ ଇଟା ଦେଖୁନ୍, ମୋର୍ ଦାଦା ବସିଛେ, ଇଟା ଖାଇ ପିଇ ସାରଲା। ଆଉ ଏଟା ଶାଲ୍ଟା ମୁଇଁ ଖୋଲିଦେ ବୋଲିଥିବି ଯେ ସେମାନେ ଦୁଇ ଜଣ ନାଇଁ ବୋଲବେ, ଥାଉ, ଶୀତ କରବା ବୋଲବେ। ଆଉ ତାଙ୍କେ ଚେଞ୍ଜ କରେଇଦେମା, ଅଲଗା ଶାଲ୍ଟେ ପିନ୍ଧେଇକିରି ବୋଲବି ବୋଇଲେ ନାଇଁ ବୋଲବେ। ହଁ, ଏଇଟା ଥାଉ, ବାଇକ୍ରେ ତ ମଝାରେ ବସବା ଆଉ ଶୀତ କରବା ବାଇକ୍ରେ ମାନେ ବୋଇଲେ, ଆର୍ ହେଟା ନାଇଁ ବୋଇଲେ। ତ ହେଟା ଦେଖୁନ୍, ତାକର୍ ବେଗ୍ ବସ୍ତାନି ବି ବାନ୍ଧଲେନ ଦୁଇ ଜଣ। ଆର୍ ଇଟା ଭର୍ତୁଛେ ମୋର୍ ଭାଇ ତାର୍ ସାବୁନ୍ ଆର୍ ତାର୍ ଫେସ୍ ୱାଶ୍। ତ ଇଟା ବାହାରି ପଡଲେନ। ଏନ୍ତିରେ ବି 3 ଘଣ୍ଟା ଲାଗ୍ସି। ଇ ବଟେ ଯିବେ, ଆମର୍ ମୁଚିବାହାଲ ବଟେ, ସେ ଜଙ୍ଗଲ ବଟେ ଯିବେ। ତ ଆହୁରି ଜଲ୍ଦି ଯିବ ବୋଇଲେ ଯ, ନାହେଲେ ନାଇଁ ଯ ମୁଇଁ ବୋଲିଥିବି, ନାହେଲେ ସକାଲୁ ଯିବ ବୋଲିଥିବି। ସେ ମୋର୍ ଭାଇ ଆସିଥିବା କଧୁରୁଥିବା ଇଏ, ଆଜି ନାଇଁ ଯାଉଁ, ସକାଲୁ ଯିମୁ ବୋଲୁଥିବା ଯେ ଆମର୍ ରଜତ ନାଇଁ ବୋଲବା, କାଏଁକି ତାର୍ ଭୁଜି ଭୁଜା କାଏଁ ସେ କରବାର୍ ଅଛେ କି କାଣା ଯେ, ନାଇଁ ଯାଉଁ, ଯିମା, ଇଛାନକା ତ ବି ଯିମା, ପହଞ୍ଚି ଯିମା ଠିକ୍ ବୋଲିକିରି ବୋଲବା। ଆର୍ ଏଟା ବାହାରି ପଡଲେନ। ଦେଖୁନ୍, ଇଟା ମୋର୍ ଦାଦା ହେନ୍ତେ ଡେନା ଡୁନି ଧଇଲେ କିନି ଚାଲି ପାରୁଛେ ବୋଲ ତ, ଉତରି ଉତରା ବି ପାରୁଛେ, ସିଢ଼ି ପତର ଚଘି ବି ପାରୁଛେ। ଯଦି ଡେନା ଡୁନି ଟିକେ ଧରିଦବ ବୋଇଲେ କିନି ଉତରି ଚଢ଼ି ସେ ପାରୁଛେ। ଇ ଶୁଖି ସାରତାନ। ଇଏ କାଁ ହଉଛେ କହତ, କାଲି କେନ୍ତା କଲେ ଜାନଛ? କାଲି ରାତି ଆମେ ସମସ୍ତେ ଖାଇ ଖୁଆ ସାରଲୁ, ହେଲା। ତାହାକେ ତ ମୁଇଁ ଆଘ ଏନ୍ତିରେ ବି ଦେଇଦେସି, ସେ ଦେଇଦୁଆ ସାରଲି, ସେ ଖାଇଲା, ଶୋଇଥାଏ ଏନ୍ତି। ଆଉ ଆମେମାନେ ବି ଖାଇ ଖୁଆ ସାରଲୁ। ଖାଇକି ସାରଲେ ହେଲେ ସାଙ୍ଗେ ସାଙ୍ଗେ ଝୁମରା ଲାଗୁଛେ କା, ମୋବାଇଲ୍ ପତର ଟିକେ ନାଇଁ ଦେଖା ଦୁଖି କଲେ? ତ ଏନ୍ତି ଆମେ ମୋବାଇଲ୍ ପତର ଦେଖୁଥାଉଁ, ହେଲା। ଜଷ୍ଟ ଟାଇମ୍ ହେଇଥିଲାନ କେତେକା, ହେନ୍ତା 10:30, 11ଟା ପାଖାପାଖି। ଶୋଇଥିଲା ସେ। ଆସିକିରି ଆମେ ଆସିଲେ ବାହାରକେ ଶୋଇଲାନ କି କେନ୍ତା କା ଦେଖିକି ଆଇସି ବେଳକୁ ଆସିକିରି ସେ ଖଟରୁ ତଲେ ଉଠିକିରି ବସିଥାଏ। ଆଉ ସେଟା ଯେନ୍ ନାଇଁ କରାହେଇଛେ କାଁ ଯେନ୍ ତାର୍ ହାତ ଭେଣ୍ଡି, ସେଟା ଏନ୍ତିକିରି ଖୋଲୁଥାଏ ଟିକେ ଟିକେ ହେଇକିରି, ଟିକେ ଟିକେ ହେଇକିରି ଖୋଲୁଥାଏ। ହେଟା କାଁ କରୁଛୁ କହ ବୋଲି, ତଲକେ କାଇଁ ଉତରିଛୁ ବଲକ, କେନେ ମୁଇଁ ଉତରଲି ଯେ, ହେମାନେ ଉତରେଇ ଦେଲେ ବୋଲଛେ। କାଲି କିନି ମୁଇଁ ଉଠେଇକିରି ମୁଇଁ ବସେଇଦେଲି, ହେଲା। କାଲି ଆକ୍ଚୁଆଲି ମୁଇଁ ଗୁଟେ ଫିଲ୍ମଟେ ଦେଖିଲି। ମୁଇଁ ଭାବଲି କି ନାଇଁ, ଝୁମରା ତ ଲାଗ୍ବା ଆଜି, ଫିଲ୍ମଟେ ଦେଖସିଁ ବଇଲି। ତାପରେ ତାକେ ଉଠେଇକି ବସେଇଦେଲି, ଗଲି ମୁଇଁ ଗୁଟେ ଏନ୍ତି ଫିଲ୍ମଟେ ଦେଖୁଥିଲି। ତାପରେ ଆର୍ ପିରେ ଆଇସିଁ ତକା ବଇଲି, ଦେଖଲା ବେଲକ ମିନ୍ ଉତରିକିରି ଖଟେ ବଇଥାଏ। ଏନ୍ତି କିନି କାଲି ସାଙ୍ଗମାନେ ତିନ୍ ଥର କି ଚାର୍ ଥର ପୁରା ତାହାକେ ଖଟରୁ ତଲକେ, ତଲୁ ଖାଲି ଖଟକେ ଦଉଥାନ ମୁଇଁ ଖାଲି, ହେଲା। ସେ ଖାଲି ସେ ଗଣ୍ଠା ପଟା ଏନ୍ତି ସାଇଜ୍ କରୁଥାଏ ଖାଲି ବସିକିରି। କେତେ ବେଲେ ସେ ବ୍ୟାଣ୍ଡେଜ୍ ଖୋଲୁଥାଏ, କେତେ ବେଲେ ସେ ଗଣ୍ଠା ପଟାକୁ ଏନ୍ତି ସାଇଜ୍ କରୁଥାଏ। ବେଲେ କାଲି ରାତି ଯାକ ଆକ୍ଚୁଆଲି ବି ଶୁଇ ନାଇଁ ପୁରା। କାଲି ତ ମୁଇଁ ଶୁଇଲି ଖାଲି 2:30 ଆଡ଼େ କାଏଁ ସେ ଶୁଇଲି ପୁରା। ହେନ୍ତା କରୁଥାଏ କାଲି, ଖାଲି ଉତରି ଦେଇକିରି ତଲେ ବସିକିରି ସେ ଗନ୍ଥା ପଟା ସାଇଜ୍ କରୁଥାଏ କେନ୍ତା ଯେ, ହେଲା। ତ ହେଟା ହେନ୍ତା କରୁଥାଏ ଖାଲି। ତ ଇଟା ଦେଖୁନ୍, ବାହାରି ପଡଲେନ। ଆଉ ଇଟା ଆମର୍ ଇନେ ଘର ଅନର ମାର୍ବଲ ଲଗାଉଛନ୍, ତ ହେଟା ଦେଖିକି ନେବ ବୋଲିକିରି ବୋଲଛେ। ଆମର୍ ବାବୁ ଯିବୁ କାଁ ବବାର୍ ସାଙ୍ଗେ ବୋଲକ, ନାଇଁ ବୋଲଛେ। ସେ ଉତରି ବି ପାରୁଛେ, ଦେଖୁନ୍, ଧରି ଧୁରା ଦେଲେ ନାଇଁ କାଁ, ଉତରି ଉତରା ବି ପାରୁଛେ। ଗଲେ ଏଇଟା ଲାଷ୍ଟ ଟାଇମ୍, ଆର୍ ନାଇଁ ଆସିପାରେ, ସରଲା ଏଇଟା। ଏନ୍ତି ଥିଲା ଥିଲା, ଲାଷ୍ଟ ଟାଇମ୍ କହି ଆସ୍ଲା। ସେନ୍କି ମୋର୍ ସେ ଶାଶୁଘରକୁ ନାଇଁ ଯାଇ ବି, କେଭେ ନାଇଁ ଯାଇ ସେନ୍କି। ସେନ୍କି କେଭେ ବି ନାଇଁ ଯାଇ। ମୁଇଁ ମ୍ୟାରେଜ୍ କଲା ବେଲକ ବି କିନି ହେତେ ମାନେ ହତା ଆକ୍ଟିଭ୍ ନାଇଁ ଥାଇ ହେତ୍କି, ହେତେ ବୁଢ଼ା ହେଇଥିଲାନ ଟିକେ। ବଇଲେ କିନି କେଭେ ହେତ୍କି ନାଇଁ ଯାଇ ବି, ଆମର୍ ସିଆଡ଼େ ଘର ଆଡ଼େ କେଭେ ନାଇଁ ଯାଇ। ଫାର୍ଷ୍ଟ ଟାଇମ୍ ଇଟା ଇନ୍କି ଆସିଛେ। ଲାଷ୍ଟ ଟାଇମ୍ରେ ହିଁ ଆସ୍ଲା ବୋଲୁନ ନାଇଁ କାଁ, ଲାଷ୍ଟ ଟାଇମ୍ରେ ହିଁ ଏଟା ଆସ୍ଲା। ଯଦି ଆମର୍ ଭାଇ ନାଇଁ ଆଇଥିତା ଆମର୍ ଝିଅର୍ ପୁଅ ବଇଲେ କିନି ମୁଇଁ ଆଉ ମୋର୍ ଭାଇକେ ନେଇ ଛାଡ଼ିଥିତୁ ବସ୍ରେ, ବାକି ଆମେ ଯାଇଥିତୁ। ବାବୁ ରହିଯାଉଛେ ନା, ତ ବସ୍ରେ ହେଲେ ଯିମା ଆଉ ଛାଡ଼ିକିରି ଆସ୍ବି ବୋଲି ଭାବୁଥିଲି। ଯେହେତୁ ସେ ମୁଇଁ ଦେଖିବି ଆସ୍ବି ବୋଲିଥିଲା କିନି ମୋର୍ ଝିଅର୍ ପୁଅ ହେଟା ବଇଲେ କିନି, ସେ ଆସ୍ଲା, ହେଟା ଦେଖିବି ଆସ୍ଲା। ଆଉ ହେଟା ଆଜି ନାଇଁ ଯାଉଁ ଇଏ ବୋଲୁଥିବା, ସକାଲୁ ଯିମା ବୋଲୁଥିବା, ତାର୍ ସେ ତରାବୁରା ହେଇଯାଉଥିବା, ତାର୍ କେଣେ ଭୁଜି କରି ଯିବାର ଅଛେ କାଏଁ ସେ କିନି, ସେ ଆଜି ଯାଉଛେ, କାଲ୍କି ଯିବି କାଏଁ ସେ ବୋଲବା, ହେତୁନ ସେ ଆଜି ନ ସେଟା ଧରିକିରି ଗଲା, ନାହେଲେ ସେ କଦରୁଥିବା, ଆସିଥିବା ଆଜି ନ କିନି, ମୁଇଁ ଆଜି ନ ଯାଉଁ ବୋଲବା ବୋଇଲେ ସେ ମତେ ଝୁମରା ଲାଗୁଛେ ବୋ, ସକାଲୁ ଯିମା ବୋଲୁଥିବା ଯେ ସେ ତୁଇ ଗଲେ ଘରେ ଶୁଇବୁ, ଚାଲ୍ ତ ବୋଲବା ହେଟା। ବୋଇଲେ ହେଟା ଇଟା କେତେ ଟାଇମ୍ ହେଇଯାଇଥିଲାନ, 3ଟା ଟାଇମ୍ ହେଇଯାଇଥିଲାନ ବେଲେ ହେ 5:30, 6 ଆଡ଼େ ଘରେ ପହଞ୍ଚି ଯିବେ। 3 ଘଣ୍ଟା ଲାଗ୍ସି, ବାକି ମୁଇଁ ବଲୁଛେଁ କି ସ୍ଲୋରେ ଯିବ, କାଏଁ ଲାଗି ଧରିକି ଯିବ, ମୁଇଁ ଅଟକି ଅଟକି ଯିବେ ନା, ବୁଢ଼ାଟାକୁ ଧରିକିରି ଯାଉଛନ୍ ତ, ହେଥିର୍ଗୁନୁ କଲେ କଲେ ଦେଖିକିରି ଯିବ ହେଟା ବଏଲି। ଏନ୍ତି ଗଲା ବେଲକ ଫୋନ୍ କରବେ, ପହଞ୍ଚିବେ 6:30, 7ଟା ଏନ୍ତା ଟାଇମ୍ ହେଇଯାଇଥିବା, ଅଟକି ଅଟକି ଆସ୍ଲୁ ବୋଲିକିରି କହେବେ। ତ ଫାଇନାଲି ସାଙ୍ଗମାନେ, ଏନ୍ତି ହିଁ ଥିଲା ଆଜିର ଏଇ ବ୍ଲଗ୍ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।